ହ୍ୟାଲୋ, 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 ନମସ୍କାର, ଜୟ ଜଗନ୍ନାଥ। ଆଉ କେନ୍ତା, ସବୁ ଭଲ୍ ତ? ଏଇ ଶ୍ରୀର ମିନି ବ୍ଲଗ୍‌କେ ଆପଣମାନକେ ବହୁତ ସାରା ସ୍ୱାଗତ। ମକେ ଯେନ୍‌ମାନେ ପୁରୁଣା ଚ୍ୟାନେଲରୁ ଦେଖୁଥିବେ ନି କି, ସେମାନେ ଜାଣିଥିବେ କି ମୁଇଁ ପ୍ରାୟ ଟାଇମ୍ ନି ଡାଲମା ବନାଏ, କିଲେ କି ମୋର୍ ଛୁଆ ସବୁ ପରିବା ଖାଉ ବୋଲିକିରି ମୁଇଁ ଚାହେଁ। ଆଉ ମୁଇଁ ଯେନ୍ତା ଆଗରୁ ପରିବା ଦେଖିଲେ ନାକ ଟେକୁଥିଲି, ସିଏ ହେନ୍ତା ନାଇଁ କରୁ। ବାହାଘର ଆଗରୁ ତ ମୁଇଁ କିଛି ପରିବା ନାଇଁ ଖାଉଥିଲି, ଖାଲି ଆଳୁ ନି ଖାଏଁ। ଆଉ ଇନା ମୁଇଁ ନିଜେ ରାନ୍ଧୁଛେ ବେଲେ ମୁଇଁ ସବୁ ପରିବା ଖାଉଛି। ଆଉ ସାଙ୍ଗରେ ବନଉଥିଲି ଗୁଟେ ବିଟରୁଟ୍ ଆଉ ଗାଜରର ରାଇତା, ହେଲେ ଦହିଟା ଫେଣ୍ଟି ଦେଲି। ଆଉ ଆମର୍ ସାର୍‌କେ ଟିକେ ଖଟା ମିଠା ବାଲା ପସନ୍ଦ ବେଲେ ଟିକେ ଚିନି ଦେଲି, ଟିକେ ସାଧା ଲୁଣ, କଳା ଲୁଣ ଆଉ ଗୁଲମରିଚ ଗୁଣ୍ଡ ସବୁକେ ଭଲସେ ଫେଣ୍ଟି ଦେଲି। ଆଉ ଟିକେ କଞ୍ଚା ପିଆଜ କାଟିକି ଦେଲି, ଏଟା ଅପସନାଲ୍। ଆଉ ବିଟ୍ ଆଉ ଗାଜରକେ କୁରିକିରି ପକେଇଦେମା, ଆଉ ଧନିଆ ପତ୍ର ଟିକେ ଦେଇକିରି ଭଲସେ ଗୁଳେଇଦେମା। ତାରପରେ ଛୁଙ୍କ ଦେବା। ରିଫାଇନ୍ ତେଲରେ ଟିକେ ସୁର୍ଷ, ଲଙ୍କା ଆଉ ଭୁସୁଙ୍ଗା ପତର ଆଉ ଟିକେ ରାଶି ଦେଇକିରି ଛୁଙ୍କଟା ଦେଇଦେବା। ଆଉ ଦେଖୁନ୍, ଆଜି ବନେଇଥିଲି ମୁଇଁ ମୁଗ୍ ଡାଲି ଡାଲମା। 2 ଦିନ ଆଗରୁ ହରଡ଼ ଡାଲି ଡାଲମା ବନେଇଥିଲି ତ, ବଳେ ମୁଗ୍ ଡାଲି ଡାଲମା। ଆଉ ଏଟା ଉପରେ ଟିକେ ଜିରା ଭାଜିକିରି ଗୁଣ୍ଡ କରିକିରି ପକେଇଥିଲି ଡାଲମା ଆଉ ରାଇତାରେ। ଆଉ ଦେଖୁନ୍, ଆଜି ଲଞ୍ଚ ଏନ୍ତା ଛତୁ କଷା ଟିକେ ବି ବନେଇଥିଲି। ଆଉ ଖାଇ ଖୁଆ ସାରନୁ ବେଲେ ନାଇକି ବାହାନ ଗରମ ଲାଗୁଥିଲା ତ ଗୁନୁର ମୋର ଏଠି ଟିକେ ଆଇସ୍କ୍ରିମ୍ ଖାଇ ଦଉଛୁ।